ଅତାବିରା ଲାଦିରପାଲିର ରାମଚଣ୍ଡୀ ମନ୍ଦିର ଇଟା ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ରନ୍ଧା ବଢ଼ା ଚାଲିଛେ। କାଣା ରାନ୍ଧୁଛନ୍ ଆଜ୍ଞା? ପନିର। ପନିର ମସଲା ଇଟା କଷା ହଉଛେ, ଦେଖୁନ୍। କେନୁ ଆଇଛ ଆଜ୍ଞା? ଦେଖୁନ୍, ଟାପରସରାରୁ ଇଟା ଆସିଛନ୍। ତଲି ଟାପରସରା। ସ୍ୱରୂପ କର। ହଁ, ଆଜ୍ଞା ଟାପରସରାନୁ ଆସିଛନ୍, ଆଉ ଆଜ୍ଞା ଇଟା ଦେଖୁନ୍ ରାନ୍ଧୁଛନ୍। ଇଟା ରାମବାବୁ ମହାଶୟ ଅଛନ୍, ଆଜ୍ଞା ଅଛନ୍, ମିସ୍ତ୍ରୀ ଆମର ଚାଲିଛେ। ଦେଖୁନ୍ ଆଜ୍ଞା ମାନେ, ଇଟା ରନ୍ଧା ବଢ଼ା ଚାଲିଛେ। ହଁ, 8 ଦିନ ହେଇଗଲାନ। ତ ଫ୍ରେଣ୍ଡସ୍, ଦେଖୁନ୍, ଆଜ୍ଞା ମାନେ ଇଠାନେ ଇଟା 8 ଦିନ ହେଇଗଲାନ, ଇଠାନେ ଏନ୍ତା କଣ୍ଟିନ୍ୟୁ ରାନ୍ଧୁଛନ୍। ଆଉ ଇଆଡ଼େ ଦେଖୁନ୍, କଟା ବଛା ଇଟା ତୁନ୍ ଶାଗ୍ ଚାଲିଛେ। ଦେଖୁନ୍ ଫ୍ରେଣ୍ଡସ୍, ଆଜ୍ ଆମେ ଇଟା ଟିଫିନ୍ କରମୁ, ଝିଅ ସାଙ୍ଗେ ଆସିଛୁଁ। ନାନୀକେ ଦେଖୁନ୍, ମାନଙ୍କୁ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର, ମୁଇଁ ରିମା, ମୋର୍ ଓଡ଼ିଆ ବ୍ଲଗର୍ ରିମା ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଫ୍ରେଣ୍ଡସ୍, ଇଟା ଅତାବିରା ଲାଦିରପାଲିର ଇଟା ରାମଚଣ୍ଡୀ ମନ୍ଦିର୍ ନିକେ ଇଟା ଆମେ ଆସିଛୁଁ, ଭାତ ଖୁଆ ଘର୍। ତ ଭିଡିଓକେ ଆପଣମାନେ କଣ୍ଟିନ୍ୟୁ କରୁନ୍, ଭିଡିଓ ବହୁତ ଭଲ୍ ଲାଗ୍ବା ବୋଲିକରି ମୁଇଁ ଆଶା କରୁଛେଁ। ଆଉ ଦେଖୁନ୍, ଇଟା ତ ମାନେ କେହି ବି ନାଇଁ ଆସିଥାଇନ, ଇଟା ଆମେ ଆଗରୁ ଟିକେ ପହଞ୍ଚି ଗଲୁ। ଇଟା ମନ୍ଦିର୍ ଆଡ଼େ ବି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖୁନ୍। ମନ୍ଦିର୍ ବି ବହୁତ ଭଲ୍ ଲାଗ୍ସି। ଦେଖୁନ୍, ଇଟା ପାର୍କ ଭଲିଆ ଅଛେ, ମାନେ ଗାର୍ଡେନ୍ ଅଛେ, କେତେ ସୁନ୍ଦର ଲାଗୁଛେ, କେତେ ବଢ଼ିଆ ଲାଗୁଛେ ଗଲେ। ଆଉ ଆମେ ଯେବେ ବି ଗଲେ ଯାଏସୁଁ ବୁଲି, ଭଲ୍ ଲାଗ୍ସି। ଆଉ ରାମଚଣ୍ଡୀ ମନ୍ଦିର୍ ଯେନ୍ମାନେ ବି ନୁହେଁ ଦେଖନ୍, ମାନେ ଅତାବିରା ଆସ୍ଲେ ଆସ୍ବେ ଇନ୍କେ ବୁଲି ଆଉ ଦେଖ୍ବେ କେନ୍ତା ଲାଗ୍ସି ଯେ। ଦେଖୁନ୍, ଇଟା ଝିଅ ସାଙ୍ଗେ ଆମେ ଆସିଛୁଁ। ଆଉ ମୁଇଁ ସବୁଆଡ଼େ ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, ମା'ଙ୍କୁ ଦର୍ଶନ କରୁନ୍। ଦେଖୁନ୍, ସବୁଆଡ଼େ ବହୁତ ବଢ଼ିଆ ଅଛେ, ବହୁତ ସୁନ୍ଦର ଲାଗୁଛେ ମନ୍ଦିର୍ ବି। ଆଉ ଅତାବିରା ଯେବେ ବି ଯେ ଆସ୍ବେ, ଇନ୍କେ ଆସ୍ବେ ଦର୍ଶନ କରି। ଦେଖୁନ୍ ଫ୍ରେଣ୍ଡସ୍, ଇ ସିନ୍ଟା ବହୁତ ବଢ଼ିଆ ଲାଗୁଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଇ ଜାଗାକେ ମାନେ ଇ ମନ୍ଦିର୍କେ ଆସ୍ଲେ ଘର୍କେ ଯିବାର୍କେ ମନ୍ ନାଇଁ ଲାଗେ, ଏତ୍କି ବଢ଼ିଆ ଲାଗୁଛେ ଯେ। ଦେଖୁନ୍ ଆପଣମାନେ ବି, ଆଉ କେନ୍ତା ଲାଗଲା ଯେ ଆପଣମାନେ ବି ମାନେ କହେବେ, କମେଣ୍ଟ କରବେ, ଆଉ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରବେ, ଆଉ ଫ୍ରେଣ୍ଡସ୍ ମାନଙ୍କର୍ ନିକେ ଟିକେ ସେୟାର କରବେ। ତ ଆପଣମାନେ ବି ଆସ୍ବେ ବୁଲି। ଇଟା ଭୋଗ ମଣ୍ଡପ ଏ, ମନ୍ଦିର୍ ଉପରେ ଅଛନ୍ ମହାପ୍ରଭୁ। ଇଟା ଗୁଟେ ଦେଖୁନ୍ ଗଛଟି କେତେ ସୁନ୍ଦର ଦିଶୁଛେ, ଶୋ ଗଛଟି। ତ ଫ୍ରେଣ୍ଡସ୍, ମାନେ ଭିଡିଓ ଛାଡ଼ବାର୍ ଲେଟ୍ ହେଇଗଲାନ, ମତେ ଜର୍ ଆନବାର୍ ଲାଗି, ତ ସେଥିର୍ଲାଗି ଭିଡିଓ ବି ମୁଇଁ ଏଡିଟ୍ କରି ନାଇଁ ପାରଲି। ଦେଖୁନ୍ ଫ୍ରେଣ୍ଡସ୍, ଇଟା ମୋର୍ ପୋ ବହନ୍ ଆଉ ତାଙ୍କର୍ ଝିଅ, ମାନେ ମୋର୍ ନାତେନ୍ର ଭାତ୍ ଖୁଆ ଅଛେ, ତ ଇଟା ଆମେ ଆସିଛୁଁ। ଇଆଡ଼କେ ଦେଖ, ହେ। ରନ୍ଧା ବଢ଼ା ସରିଗଲାନ। ଇଆଡ଼େ ଦେଖୁନ୍, ଇଟା କାଣା ଛାନୁଛନ୍ ଆଜି? ଦେଖୁନ୍, ଇଟା ପୁରୀ ଛାନୁଛନ୍ ଆଜ୍ଞା। ଏଇଟା ଗୋଟେ ପଲଉ ହେଇଛି। ହଁ, ହଁ, ହଁ।